ହ୍ୟାଲୋ ଗାଇସ୍ ମାନେ, କେନ୍ତା କେନ୍ତା ହୋ? ଆଶା କରୁଛେଁ ଆପଣମାନେ ଭଲ୍ ଥିବେ। ଆମେ ବି ପୁରା ଭଲ୍ ଅଛୁ। ଆଉ ମୁଇଁ ଅଛେ ଦେଖ ଟାଙ୍କିନ। ଆଉ ଆଜିର ଭିଡିଓଟା ଟିକେ ଅଲଗା ହେବା। କାଏଁ ମୁଇଁ ଦେଖ ଟାଙ୍କି ସଫା କରୁଛେଁ, ତାର ସାଙ୍ଗେ ଆଜକା କିଛି ବେପାରୀ ବି ଆସବାର ଅଛେ, ଯେନ୍ଟା କି ଆମର ଟିନ୍ ଦେବାର ଅଛେ, ତାର ସାଙ୍ଗେ ଲେମ୍ହଉ, ଅର୍ମୁନମଡ଼ା ସବୁ କିଛି ଦେବାର ଅଛେ। ତ ସେଥିର୍ ଲାଗି ବୋଲିକରି ଦେଖୁନ୍ କାଣା ହଉଛେ ଆଜକେ, ଆଉ ଟିନ୍, ଅର୍ମୁନମଡ଼ା, ଲେମ୍ହଉ କେତେ ଟଙ୍କା ବିକୁଛେ, ଆପଣମାନେ ଭିଡିଓରେ ପୁରା ଲାଷ୍ଟ ଦେଖୁନ୍, ତାପରେ ଜାନିପାରବେ। ତ ଇହାନ୍ ଦେଖ ଟାଙ୍କିଟା ଆମର କେନ୍ ପୁରା ଅବସ୍ଥା ହେଇଛେ। ତ ଇହାନ୍ ଏଟାକେ ପୁରା ସଫାସଫି କରିନେମି, ଭଲସେ ସଫାସଫି କରିନେମି। ତାପରେ ବେପାରୀ ମାନେ ଯେତେବେଲେ ଆସିଯାବେ, ତାପରେ ସେ ଆଡ଼କେ ଯିମା ଆଉ ତାକର ସାଙ୍ଗେ ଦିଆ ଦୁଇ କର୍ମା। ତ ଚାଲୁନ୍, ଭିଡିଓକେ ଏନ୍ଜୟ କରୁନ୍, ଭଲ୍ ଲାଗଲେ ଲାଇକ୍ କରବେ, ସେୟାର କରବେ, ଚ୍ୟାନେଲ୍କେ ଟିକେ ସବସ୍କ୍ରାଇବ୍ କରିନେବେ। ତ ଗାଇସ୍ ମାନେ, ଫାଇନାଲି ମୁଇଁ କିନି ପଲେଇ ଯାଇଛେଁ ହୋ, ଧୁଇ ଧୁଆ କରି ପଲେଇ ଆଇଲି, ମାନେ ଟାଙ୍କି ଧୁଇ ଧୁଆ କରି ସଫାସଫି କରି ପଲେଇ ଆଇଲି। ଆଉ ଇଆଡ଼େ ମୁଇଁ ଆସିବା ଦେଖ, ଲିପି ରାନ୍ଧୁଛନ୍ ଆମର୍ ସୁନସୁନିଆ ଶାଗ୍, ଯେ ଖାଇବ ସେ ଶୁଇବ, ପୁରା ଏନ୍ତା ଶାଗ୍ ଏଟା। ମାନେ କିନି ତାର୍ ଶାଗ୍ର କମାଲଟା ହେଟା ଯେ କିନି ଯେନ୍ ମାନେ ବିଲ୍ ଖାଇବ ସେମାନେ ଶୁଇବ ସେ ଶାଗ୍ ଖାଇଲା ପରେ। ତ ଦେଖ କେତେ ରନ୍ଧା ହଉଛେ, ପୁରା ମସ୍ତ ରନ୍ଧା ହଉଛେ। ଆଉ ହେ ଶାଗ୍ କିନି ପଖାଲ୍ ଭାତ ଖାଇଛ କିନି, ପଖାଲ୍ ଭାତ ସବୁଠୁ ଭଲ୍ ଲାଗ୍ସି ନି? ମୁଇଁ ତ ଶୁଖୁଆ ଖାଇବାର୍ ମନ। ଲିପି ଶୁଖୁଆ ଖାଇବାର୍ ମନ ଅଛେ ଯେ କାଁ କରବ, ନା ମିଲଲା ଶୁଖୁଆ। ଆଉ ଆଜକା ଦେଖ, ମାନେ କିନି ଏ ସୁନସୁନିଆ ଶାଗ୍ ହେଇଛେ, ତାର୍ ସାଙ୍ଗେ କିନି ଭାତ୍ ହେଇଛେ, ପଖାଲ୍ ଭାତ୍ ହେଇଛେ, ପୁରା ମସ୍ତ ଲାଗ୍ସି। ଆଉ ଇ ଶାଗ୍ କେ ଆପଣମାନଙ୍କର ଆଡ଼େ କାଣା କହେସନ୍ ଯେ କମେଣ୍ଟ କରବ। ଆମର୍ ଆଡ଼େ ତ ସୁନସୁନିଆ ଶାଗ୍ ବଲସନ୍, ତ ଆଉ ଆମର୍ ଆଡ଼େ କିନି ଧାନ୍ ଡୁଲି ମଙ୍ଗେ ତ ମନ୍ ମନସା ହେଇସି। ଯେ ତୁଲିଗଲା ସେ ଆନବା। ତ ଚାଲୁନ୍, ଭିଡିଓକେ ଆଗକେ ଫେର୍ କଣ୍ଟିନ୍ୟୁ କରୁନ୍, ବେପାରୀ ମାନେ ଆସିଯାଇଛନ୍, ତ ଚାଲୁନ୍ ଦେଇ ଦୁଆ ନେମା, ତାପରେ ଆଗକେ ଫେର୍ ଭିଡିଓକେ ଏନ୍ଜୟ କର୍ମା। ଇଟା ଆସିଥିଲେ ନ ହୋ ଆମର୍ ବେପାରୀ, ଯେନ୍ଟା ଥିଲେ କି ଅର୍ମୁନମଡ଼ା ଆଉ ଲେମ୍ହୁ ନେବାର୍ ଥିଲା। ତ ଚାଲୁନ୍ ଦେଖମା ଆଜକା ତୁଲମା ଲେମ୍ହୁ ଆଉ ଅର୍ମୁନମଡ଼ା କେତେ କେତେ ତୁଲମା, କେତେ କେତେ ଦେମା ଯେ ଆପଣମାନେ ସବୁ ଜାନବେ ଭିଡିଓରେ। ତ ଆପଣମାନେ ଭିଡିଓ ପୁରା ଲାଷ୍ଟ ତକ୍ କଣ୍ଟିନ୍ୟୁ କରୁନ୍ ଆଉ ଲାଷ୍ଟ ତକ୍ ଦେଖୁନ୍, ତାପରେ ଯାଇ ଜାନିପାରବେ କାଁ କାଣା ନେଲେ, କାଁ କାଣା କଲେ ଯେ। ଲେମ୍ହୁ ବିକସନ୍ ଭି। ଦେଖ, ଦେଖିନିଅ, ଆସଲେ ତ ଆପନେ କହିନେମୁ ଯେ ତୁଲବେ। ତ ଗାଇସ୍ ମାନେ, ଏଟା କିନି ଅମୃତମଡ଼ା ନେଇଯାଇଛନ୍, ତ ବିକବାର୍ ଲାଗି ଆମେ କିନି ଏଟା ତୁଲୁଛୁଁ। ଏଟା କାକି ଘରଟେ, ଯେନ୍ଟା କି ଆମର୍ ରାସ୍ତା ଚାଟି ଘରଟେ ଏଟା। ତ ତୁଲି ନିଅ ବୋଇଲେ ବେଲା କିନି ତୁଲି ନଉଛୁଁ। ତ ଆମର୍ ଗଛେ ବି ଫଲିଛେ, ହେଲେ ଆମର୍ ଗଛଟା ସାନ୍ ସାନ୍ଟା, ଆଉ ତାକର୍ ଗଛଟା ବଡ଼ ବଡ଼ଟା ଅଛେ। ଏତେ ଅମୃତମଡ଼ା ଏଟା ପକାଲିନ, ଆଉ କେତେ ନେବେ ଯେ କିଏ ଜାନେ। ହେବା ଗୋ? ହଁ, ଆସଲେ କହେମୁ ଯେ। ପଚରାମୁ ଆଉ ଗୋ। ନାଇଁ, ଆମର୍ ଘରର୍। ଘରର୍ ଯେ। ନା ପଚରେ ତୁଲବାଟା ଫେଲ୍ ହେନି। ହଁ, ଏଟା ପଚରାଲୁ ବେଲେ ତୁଲ କହେଲେ। ଏଟା ଗୁଟେ ଗଛ ଅରୁମଡ଼ା ତୁଲି ସାରଲୁ କି ଆମେ ପଲେଇ ଆଇଲୁ ଇହାଛିନି ଏଟା ଲେମ୍ହୁ ତୁଲବାର୍ ଲାଗି। ଦେଖିପାରୁଥିବେ, ଏଟା ତାମାନେ ଗୁଟେ ଅଙ୍କରି ବାଡ଼ିଟେ ଆନିଥିଲେ, ସେତୁ ଆମେ ତୁଲଲୁ। ଆଉ ହେତୁ କିନି ମୁଇଁ ତ ନା ଧରିତେ, ମୁଇଁ କିନି ହାତେ ଗୁଟା ତୁଲଲି। ଆଉ ଆମେ ଘରେ ହିଁ ଏନ୍ତା ବାଡ଼ି ନାଇଁ ଥି, ଅଙ୍କରି ବାଡ଼ି ନାଇଁ ତ ଉପରଟା କେନ୍ତା ତୁଲବ? କଣ୍ଟା ଗଛ ନା ଉପରକେ ଚଘି ହଉଛେ ନା ତଲକେ ଚଘି ହଉଛେ। ଏଟା ହଉଛେ ମୋର୍ କାକାର ଲେମ୍ହୁ ଗଛ, ତ ତାକର୍ ଫୋନ୍ କଲୁ, କହେଲେ ଯେ ଚାଲ ଦେଇନିଅ ହେଲା ବୋଇଲେ। ତ ଆମେ ଏଟା ତୁଲି ତୁଲା ସାଇଲୁ, ଦେଖିପାରୁଥିବେ ଏଟା ବାଲ୍ଟିନ୍ ତ ପୁରା ବାଲ୍ଟିନ୍ ହେଇଗଲାନ। ତ ଏତ୍କି ହେବା କି କେନ୍ତା ବୋଲି ତାପରେ ଗନାଗୁନି ଟିକେ ଆରମ୍ଭ କରିନେଲେନ। ତାମାନେ ଗନାଗୁନି କଲେ ତ ଭାବଲେ ଯେ ହେଇଗଲାନ ବୋଇଲେ, ଆଉ ଏତ୍କି ତୁଲମା ବୋଇଲେ, ତ ନେକ୍ସଟ ଚାଲୁନ୍ ଅରୁମଡ଼ା। ତ ଇଆଡ଼େ ଦେଖିପାରୁଥିବେ ଆମର୍ ବାରିଆଡ଼େ କେନ୍ତା ମସ୍ତ ଫୁଲ୍ ଫୁଟିଛେ। ଆଉ ଯେତେ ଫୁଲ୍ ଫୁଟିଛେ କହନେ ନଗେ, ସକାଲେ ବି ଅଧା ତୁଲା ହେଇଛେ କହ ତ, ଇହାଦେ ଏଟା ନୁହେଁ ତୁଲୁଁ ତେ। କାଁ କରବ ହେଲେ କହ, ପୂଜା ପାଠ ତ ଏଟା ନାଇଁ କରବାର୍ ବେଲେ କିନି ନାଇଁ ତୁଲବାର୍ ନ। ବେଲେ ବେଲେ ଆମର୍ ସୁନିତା ଘରେ ତୁଲସନ୍, ଯେନ୍ଟା କି ପଛେ ପିଙ୍କ କଲର୍ ହେଇଯାଏସି, ପୁରା ଲାଲ୍ ବାଗି ଯେନ୍ ଦିନ ଯେନ୍ଟା, ଏଟା କହେସନ୍ ସ୍ଥଳ ପଦ୍ମ, ମୁଇଁ ଟିକେ କହିନି ଜାନେ ତ, ସେଥିର୍ ଲାଗି ଥୁତରେ ଥୁତରା ଯାଏସି। ତ ମୁନଗା ଗଛ୍ ନାଇଁ ନ, ବାକି ଅଛେ ଉଲ୍ଟା ପୁଲ୍ଟା କହେସି ମୁଇଁ, ଯେନ୍ଟା କି ଶାଗ୍ ନାଇଁ ନ କହ ତ, ମୁନଗା ଗଛଟା ଅଛେ, ହେଲେ ଶାଗ୍ କିନି ପୁରା ପାତଲିଆ ହେଇକରି କିନି ବୁଢ଼ା ହେଇଯାଇଥିଲା ନ, ଶାଗ୍ ନାଇଁ ତୁଲବା। ତ ଇଆଡ଼େ ଦେଖିପାରୁଥିବେ କେନ୍ତା ଗଛ୍ ଚଢ଼ିଛନ୍ ଯେ, ଗୁଟେ ଆମର ମାକଡ଼ଟେ ନୁହେଁ ସେ ଗୋ, ଆମର ବଡ଼ ବାପା ବଲସନ୍, ଯେନ୍ଟା କି ଆମର ବାବୁର ବଡ଼ ବାପା। ଇଆଡ଼େ ଆମର ବାବୁ ଦେଖୁଛେ ତାର ବାପାକେ, ତ ମୋର୍ ବଡ଼ ବାପା ତୁଲୁଛେ, ତୁଇ ବି ତୁଲବୁ? ତୁଲୁଛେ ମୋର୍ ବଡ଼ ବାପା ବୋଲଛୁ। ହାଁ? ହଁ, ଯାଉଛେଁ। କି ଘିନି ଆମ ବାବୁ ଯା ତ ଟିକେ ଦେଇ ନେବୁ ପୁତା। ଏ ମୋର୍ ପୁତର୍, ହସୁଛୁ, ଏ ଦେଖ ହସୁଛେ ବୋ। ଓ ଇଆଡ଼େ ଏତେ ସାରା ଗଦେଇ ନେଲେନ ଆମର ଅମୃତମଡ଼ା, ତ ଇହାଦେ ଆମେ ଦେଇନେମୁ, ନେଇଯାଇଛୁଁ। ହଁ, ଯାଉଛେଁ। ତ ଫାଇନାଲି ଗାଇସ୍ ମାନେ ଦେଖିପାରୁଥିବେ ଆମରଟା ଅରୁମଡ଼ା ପାକଟେ, ପାକଟେ କେତେ ଟଙ୍କା ହେଇଥିବା ବୋଲି ଭାବୁଥିବ। ନାଁଟା ଖାଲି ପାକଟେ। ଆଉ ସିଆଡ଼େ ଲେମ୍ହୁ ଆସ୍ତା ହଟ୍ଟା ବେଲେ ମୋର୍ କାଟା ବାହାରଲା ଗୁଡ଼ା ତ, ଆଉ ତାକରଟା ଆମର ମିଶେଇ କରି ଏଟା ପାକଟେ ଲେମ୍ହୁ ବୋଲଛେ। ଇ ଆମର୍ ଅରୁମଡ଼ା ଦେଖ, ଗଛେ କେତନିଟା ଅଛେ, ହେଲେ ଛୋଟ୍ ଛୋଟ୍ ହେଇଛେ ବେଲେ କିନି ଛୋଟ୍ଟା ନାନ ବୋଇଲେ ସବୁ ବଡ଼ ବଡ଼ଟା ନେଇଛନ୍। ଢାପନ୍ ତ ହେଲେ ଖୁଜେଇ ହେସନ୍ ବୋଲି ନା ଜାନତେ, ତ ମୁଇଁ ଇହାନ୍ ଟିପି, ତର ଟିପସି ଧର। ଡାଲ୍ ପତର୍ ଦେଇକି ଟିପାରି ପଡୁଛେ। ଦେଖ ତ, ଲେହେଟେ ଦେଇଛେ କେଁ? କାଣା? ଇଟା ଲେହେଟେଇଛେ? କିଛି ନାଇଁ, ଲେହେଟେଇଛେ ନାଇଁ। ଯେତ୍କି ପଇସା ନୁହେଁ ସେ, ସେତ୍କି କାମ୍ ଲାଗୁଛେ। କାଁ କରବା କହ, ବସ୍‌ଟେ ଅଛେ ଯେହେତୁ ବୋଲିକରି ଦେଇ ନେବାର୍। ତ ଚିକୁ ମିକୁ ଘରେ ଅଛନ୍ ତାଲ୍ ଅଧା, ଥ ଏଟା। ଫଟୋ ଗୁଟେ ଗୁଟେ ଘିଚୁଛୁଁ ଗୋ। ଯେ କାଁ ହେଲା ଗୋ? ଭାଇରାଲ ନାଇଁ ହୋ ଗୋ, ଅମୃତମଡ଼ା ସଭେ ଡାକବେ। ହଁ ତ। ସର୍ଟ ଭିଡିଓ ଏଗୋ। କେନ ଲଗାବ? ପଛ କର। ପଛ କର, ମୋବାଇଲ ପଛ କର। ଇନୁ ଅରୁଣ ବଡ଼ାକେ ଆମେ ଗଁଠେ ଗୁଁଠା ନେଲୁ, ସବୁ ସନୁ ବଡ଼ାକେ ପଠେ ପୁଠା ନେଲୁ। ତାପରେ ପଲେଇ ଆଇଲା ଏଟା ଟିନ୍ ବାଲାଟେ, ଟିନ୍ ବାଲା ଆଇଥିଲା, ତ ସେ କହେଲା 20 ଟଙ୍କା ଲେଖା ଦେମୁ ବୋଲିକି ତାର୍ ସାଙ୍ଗେ ଟିକେ କେଚର୍ କେଚର୍ ହେଲୁ। ଆମେ 20 ଟଙ୍କାରେ ନା ଦଉଁ ବୋଲୁଥିଲୁ, ହେଲେ କାଁ କରବ କହ, ଅଧା ଦେଇନେଲୁ, ଅଧା ନାଇଁ ଦେଲୁ। ତ ଗୁଟେ ଗୁଟେ ଏନ୍ତା ବେପାରୀ ଥିସନ୍ ହୋ, ବହୁତ ମୂଲ୍ ଦାମ୍, ମୂଲ୍ ଦାମ୍ କରସନ୍, ଯେନ୍ଟା କି 25 ଟଙ୍କା, 30 ଟଙ୍କା ଯାଉଛେ, ସେଟା କି ତାକ 20 ଟଙ୍କା ମାଗୁଥିଲେ। ତ କାଁ କର୍ମା କହ, ଏନ୍ତା କି ଲସ୍ରେ ଏକା ଦେବାରେ ପଡ଼ଲା। ତ ଦେଲୁ 20ଟା, ଆଉ ସିଆଡ଼ୁ ଅରୁଣା ବାଗଟେ କେତେ ଟଙ୍କା ହେଇବା ହୋ, 150 ଟଙ୍କା, 200 ଟଙ୍କା ହେଲା, ବେଶୀ ନାହିଁ। ତ ଏନ୍ତା ଥିଲା ଆଜିର ଦିନର ଭିଡିଓଟା ଆଗକେ, ତାପରେ ଏନ୍ଜୟ କରୁନ୍ ଆଉ ଦେଖୁନ୍। ତ ଗାଇସ୍ ମାନେ ଦେଖିପାରୁଥିବେ, ଇହାଦେ କିନି ରତାପ ନେ ରାନ୍ଧୁଛନ୍, ଆଉ ମୁଇଁ ସିଝେଇ ନେଇଥିଲି ଯେନ୍ଟା କି ସାରୁ ଆଉ କିନି ଆଲୁକେ, ଆଉ ସିଆଡ଼େ କିନି ବେପାରୀ ମାନେ ଆଇଥିଲେ, ତ ସେଥିର୍ଲାଗି ବୋଲିକରି ସିଆଡ଼େ ଅମୃତମଡ଼ା ଆଉ କିନି ଲେମ୍ବୁ ନେଲେ, କାକି ଘରଟା ଆଉ ଆମରଟା କରି ମିଶିକରି ଦେଲୁ। ଅମୃତମଡ଼ା ବାଲା ଆଇଥିଲା, ଆଉ ଟିନ୍ ବାଲା ଗୁଟେ ଆଇଥିଲା ଯେ ବି କିନି ତାହାକେ ଟିନ୍ ଟୁନା ଦେଇ ଦୁଆ ସେଲୁ କି କିନି ଇଆଡ଼େ ରାନ୍ଧୁଛନ୍। ଯେନ୍ଟା କି ରାନ୍ଧୁଛୁ ଆମେ ହେଣ୍ଡୁଆ, ସାରୁ, ଝୁରି, ପାତଲଘଣ୍ଟା ଦେଇକରି ଆଜକା ହେବା ସାରୁ ତରକାରୀ। ଯେନ୍ଟା କି ଆପଣମାନେ ଏନ୍ତା ଖାଇଥିବେ କି ନା ଖାଇଥିବେ ଯେ କି, ଝୁରି ଲଗେଇକରି ଖାଇ ଦେଖିବେ, ପୁରା ବହୁତ ବଢ଼ିଆ ଲାଗ୍ସି, ଟେଷ୍ଟ ଲାଗ୍ସି। ଆଉ ଶୁଖା ହେଣ୍ଡୁଆ ଲଗେଇକରି ଖାଇ ଦେଖିବେ, ଶୁଖା ହେଣ୍ଡୁଆ। ତ ହେଣ୍ଡୁଆ ତ କହରୁଛେ ଯେନ୍ କିସ୍ମେ ଯେ ଖାଲି ଶୁଖୁଆ ଟିକେ ତୁନ୍ ହେଲେ ଏଚକା ୱାନ୍ ଭାତ ଯାଏତା ବୋଲୁଥିଲି ଯେ ଏଚକା ଝୁରି ଲଗେଇ କରି ସାରୁ ଝୋଲ୍ କରା ହଉଛେ। କାଁ କର୍ମା କହ, ଯେନ୍ ଦିନ ଯେନ୍ଟା ହେଲା। କିଏ ଗୁଟେ ଦୁକାନ ଘିନି ଆଏଲାନ, ଏନ୍ତା ଲାଗୁଛେ। ଭିଡିଓ କେନ୍ତା ଏନ୍ଜୟ କରୁଛନ୍, ଭଲ ପାଇବା ସବୁବେଲେ ଆମକୁ ଏନ୍ତା ଦେଇଥାଉ।